ଆଗୋ ସମ୍ବଲ ପ୍ରହାର କରିବି କାଣ୍ଡ, ଛୁଞ୍ଚି ପଡ଼ିବ ତୋ ଗଣ୍ଡି ମୁଣ୍ଡ। ଏ, ଛାଡ଼ି ଦେ। ଗାଈ ହୋଇ ତୁଇ ତାଲି କଚାଡୁଛ। କେବେ ନାଇଁ ପାର ମୋର ବୋହୂକେ, ଭାଲାକେ ଛାଡ଼ିବ ଷଣ୍ଢ। ଷଣ୍ଢ। ହାରିଯିବ। ତମେ ଷଣ୍ଢ। କାଥିର୍ ଷଣ୍ଢ? ଗୋ। ତମେ ବିଦ୍ୟାର ଷଣ୍ଢ। ବିଦ୍ୟାର ଷଣ୍ଢ। ନାଇଁ ପାର। ତମେ ଅଲଗା କାଥିର୍ ଷଣ୍ଢ ହେଇଥିବ। ବିଦ୍ୟାର ଷଣ୍ଢ। ବିଦ୍ୟାର ଷଣ୍ଢ ନାଇଁ ହେଇଥିବ। ଯଦି ବିଦ୍ୟାର ଷଣ୍ଢ, ପତ୍ର କାଣା ପତ୍ରଛ ଯେ? ବାହାଦୁରୀ ନାଇଁ ମାରବ। ପତ୍ର ବଲି ଯେ। ବାହାଦୁରୀ ନାଇଁ ମାରବ। ପତ୍ର, କାଣା ପତ୍ରଛ ଯେ? ହଉଛେ ଜଗଲପଟିଆ ଛୁଆ। କାଣା ଜାଣିଛ ଯେ କହ। ସଖା, ହେତ୍କି ତମନେ ପଚରେଇଥିଲେ। ବାହାଦୁରୀ ମାରି ମାରି କରି ପଚରେଇଛନ୍ ଆଜ୍ଞା ମାନେ। ରାଧା ପରେ ସତୀ ହେ। 12 ବଜୁ ନାଇଁ ଯେ ଡରୁଛୁ, ଆମେ ନାଇଁ ଡରୁ। ରାଧା ପରେ ସତୀ। ଆଁ? ରାଧା ପରେ ସତୀ ଦେଖେଇ ହେସନ୍। ଆଁ? ଟିକେ ଆଜକା ମାଇ ଘରକେ ଟିକେ ପଚରାମା। ପାନ୍ ପେଟିଆ ପିଟି ଦେ, ପାନ୍ ପେଟିଆ ପିଟି ଦେ, ଅଲସେଇ ପୋକ। ଆଁ? କେବେ ନାଇଁ ପାର। ହେଲା ନ ବଜାର ମୋର ଗଲାର ହାର। ଶୁନୁଥ। ଶୁନୁଛୁ। କେଁ କରବ? ତୁମେ କେଁ କରବ? ଦେଖ, ଲାଲ ମିର୍ଚା ଏନ୍ତା ହେଲନ। ହେଲା ନ ବଜାର ମୋର ଗଲାର ହାର। ମତେ ଯେନ୍ ହେଲା ନ ବଜର। ମତେ ଯେନ୍ ହେଲା ନ ବଜର ମୋର ଗଲାର ହାର। କାନନ୍ତି, କାନନ୍ତି ସର୍ବନାରୀ ନର। କାନନ୍ତି ସର୍ବନାରୀ ନର ମୋର ଗଲାର ହାର। ଗୋପେ ପଡ଼ଇ ହାହାକାର। ସମ୍ଭଲା, ଟିକେ ସମ୍ଭଲା। ଆଗୋ ମାଉସୀ। ହଁ, ହଁ। ପିଲା ମାନଙ୍କର ଚୁଟ ହେନ୍ତା ପଡ୍ସି। ହଁ, ହେଟା ଆମେ ଦେଖିଛୁଁ କେତେ ଏଠି। ହେନ୍ତାଟା ଘିସୁଁ ଆର୍ ସଖା। ସଖା, ସଖା, ଯେ ଦିନେ ମୋରେ ଗୋପୁରେ ମୁଟେ ନବ ଜରଟେ ହେଇଥିଲା। ଜରଟେ ହେଇଥିଲା। ଯେ କାଁ ହେଲା ଯେ ଜର ହେଇଥିଲା? କାଁଥିର ଲାଗି ହେଇଥିଲା? ଆରେ କାଁ ହେଲା ଯେ ହେଇଥିଲା? ଇଟା ଟିକେ କହେବେ। ଆଗୋ କାଏଁ ମାସେ ନବ ଜର ହୋଇଥିଲା ମତେ। ଆରେ ଗୋଟି ଗୋଟି କରି ମାଇ କହିଦେବ ମତେ। କାଏଁ ମାସେ ନବ ଜର ହୋଇଥିଲା ମତେ। ଆରେ ଗୋଟି ଗୋଟି କରି ମାଇ କହିଦେବ ମତେ। ହଏ ଗୋ। ଶୁଣିବେ ସର୍ବନାରୀ ନର ମୋର ଗଲାର ହାର। ଶୁଣିବେ ସର୍ବନାରୀ ନର ମୋର ଗଲାର ହାର। ମତେ ଯେନ୍, ମତେ ଯେନ୍, ମତେ ଯେନ୍ ହେଲା ନବ ଜର। ମତେ ଯେନ୍ ହେଲା ନବ ଜର ମୋର ଗଲାର ହାର। ଗୋପେ ପଡ଼ଇ ହାହାକାର। ସପନ ଦେଖୁଥା। ସଖା, ଯେ ମତେ କେଁ ମାସେ ନବ ଜର ହେଇଥିଲା? କେଁ ମାସେ ବି କିବା କେଁ ଦିନେ ଜନ କେ ନବ ଜର ହେଇଥିଲା? ଆଏଁ? ଯେତେବେଲେ ନବ ଜର ହେଇଥିଲା, ସଖା, ଯେତେବେଲେ ନବ ଜର ହେଇଥିଲା, ସେତେବେଲେ ବୈଦ ବୁଢ଼ାଟେ ଆସିଥିଲା। ହଁ, ହଁ। ଆଗ ବୈଦ ହଇଣ କିଏ ଆସିଥିଲା ମାଇ। ଆରେ ସେତେବେଲେ କାହାର କୋଲେ ଥିଲି ମୁଇଁ ଶୋଇ। ଆରେ ବୈଦ ହଇଣ କିଏ ଆସିଥିଲା ମାଇ। ଆରେ ସେତେବେଲେ କାହାର କୋଲେ ଥିଲି ଶୋଇ। ବୈଦ ଦେଖେ ନାଡ଼ି ମୋର ମରଗଲା। ବୈଦ ଦେଖେ ନାଡ଼ି ମୋର ମରଗଲାର ହାର। ମତେ ଯେନ୍ ହେଲାନ ବଜର। ମତେ ଯେନ୍ ହେଲାନ ବଜର ମୋର୍ ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ସଖା, ଯେତେବେଲେ ବୈଦ ବୁଢ଼ା ଆସ୍ଲା ଆରୁ ମୋର୍ ନାଡ଼ିକେ ଦେଖଲା, ସଖା। ଆର୍ କାଁ ବଏଲା? ଯେତେବେଲେ କିଏ ବୈଦ ହେଇକରି ଆସିଥିଲା? ଯେତେବେଲେ ବୈଦ ବୁଢ଼ା ଆସ୍ଲା ଆମର୍ ଘରକେ, ହଁ। ସେତେବେଲେ ମୁଇଁ ଖଟେ ଶୁଇଥିଲି କି ତଲେ ଶୁଇଥିଲି କି କାର୍ କୁଲେ ଶୁଇଥିଲି? ବେ, ସେଟା ବି କହେବ। ସେଟା କହେବ। ଆର୍ ଯେତେବେଲେ ବୈଦ ବୁଢ଼ା ଆସ୍ଲା, ସେନ କାଁ ବଏଲା ଜାନିଛ? କାଁ ବଏଲା? ମୋର୍ ନାଡ଼ିକେ ଦେଖଲା ଆରୁ, ଆଗ ବୈଦ ବଇଲେ ନୂଆ କୁମ୍ଭ ଗୁଟେ ଆଣ। ଆଗ କିଏ ଆଣିଥିଲା ମାଇ କହିବ ବହନ। ଏ ବୈଦ ବଇଲେ ନୂଆ କୁମ୍ଭ ଗୁଟେ ଆଣ। ଆରେ କିଏ ଆଣିଥିଲା ମାଇ କହିବ ବହନ। ଖୁଣଟାକେ କଲାତି ଆର ମୋର୍ ଗଲାର ହାର। ଖୁଣଟାକେ କଲାତି ଆର ମୋର୍ ଗଲାର ହାର। ଗୋପେ ପଡ଼ଇ ହାହାକାର। ଗୋପେ ପଡ଼ଇ ହାହାକାର ମୋର୍ ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ତୁଇ ବାଟ ଦେଖୁଥା। ସଖା, ଯେତେବେଲେ ବୈଦ ବୁଢ଼ା ଗୁଟେ କୁମ୍ଭଟେ ଆଣ ଯେତେବେଲେ ବଏଲେ, କୁମ୍ଭ ଗୁଟେ ନୂଆ କୁମ୍ଭଟେ ଆଣଲେ, ସେ କୁମ୍ଭ ଥିନ୍ 100ଟା କଣା କରାହେଲା। କିଏ କଣା କରିଥିଲା ସେଟା ବି କହେବେ। କିଏ କଣା କରିଥିଲା ଯେ କହେବେ? ଏଁ? ହଁ, ହଁ। ସଖା। ଆଗ ଯେତେବେଲେ ନୂଆ କୁମ୍ଭ ଆଣିଥିଲ ମାଇ, ଆଗ ପହେଲା କରି କେନ୍ ଗୋପୀ ଗଲା ନୀର ନେଇ। ଯେତେବେଲେ ନୂଆ କୁମ୍ଭ ଆଣିଥିଲ ମାଇ, ଆଗ ପହେଲା କରି କେନ୍ ଗୋପୀ ଗଲା ନୀର ନେଇ। ଗୋଟିଏ ବଡ଼ କାନବାଲିରେ ମୋର୍ ଗଲାର୍ ମାଲି। ଗୋଟିଏ ବଡ଼ କାନବାଲିରେ ମୋର୍ ଗଲା ମାଲି। କରି କେନ୍ ଗୋପୀ ନେଇଯାଇଥିଲେ? ସେଟା ବି କହେବେ। ଆର୍ ଦୁଇ ନମ୍ବରରେ କେନ୍ ଗୋପୀ ନେଇଯାଇଥିଲେ? ବେଶ, ବେଶ। ଯେତେବେଲେ ସବୁ ଗୋପୀମାନେ ହାରିଗଲେ, ହଁ। ଆଗୋ ଯେତେ ଥିଲେ ଗୋପୀମାନେ ସବେ ଗଲେ ହାରି। ଆର୍ ଖାକେ କୁମ୍ଭ ଧରି ଗଲ ତୁମେ ରାଧା ଗୁରେ। ଯେତେ ଥିଲେ ଗୋପୀମାନେ ସବେ ଗଲେ ହାରି। ଆର୍ ଖାକେ କୁମ୍ଭ ଧରି ତୁମେ ଗଲ ରାଧା ଗୁରେ। କାହ୍ନା ଜପ ତୁମେ କଲ କେତେ ଏତେ ଥର। କାହାର ନାମ ତୁମେ ଧର କେତେ ଏତେ ଥର। କହିଦେବ ମତେ ଗଲା ହାର। ଗୋପେ ପଡ଼ଇ ହାହାକାର ମୋର ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ସଖା, ଯେତେବେଲେ ସବୁ ଗୋପୀମାନେ ହାରିଗଲେ, ଲାଷ୍ଟକେ ତାମାନେ ସେ କୁମ୍ଭ ଧରିକରି ପାଏନ୍ ବୁଡ଼େଇ ନେଇଥିଲେ। ହଁ, ହଁ। ପାଏନ୍ ନେଇଯାଇଥିଲେ। ଯେତେବେଲେ ପାଏନ୍ ନେଇଯାଇଥିଲେ, ଯେ କାର୍ କାର୍ ନାଁକେ ଧରିଥିଲେ? କେତେ ଲୋକର୍ ନାଁ ଧରେ ସେଟା ଧରିକରି। କେତେ ଲୋକର୍ ନାଁ ଧରିଥିଲେ। ବେଶ, ବେଶ। ଆର୍ ପାଏନ୍କେ ବୁଡ଼େଇଥିଲେ। ବୁଡ଼େଇଥିଲେ। ଆଏଁ? ଆର୍ ଇଟା କେନ୍ ପୁରାଣରେ ଅଛେ? ଇ କଥା ଟିକେ ଆସୁ ତ ଗୋ ମାଇ। ଲେନ୍ଦରେଲା। ନନିଲା। ହଁ। ବାବୁ ନବଜର କଥା ପଚରେଛନ୍। ହଏ, ହଏ। କାଁ ହେଲା ଯେ ନବଜର ହେଇଥିଲା? ହଁ। ଆର୍ କେ କଲା ଯେ ନବଜର ହେଇଥିଲା? ହଏ ଲୋ। ମା ବୋଲେ ଶୁଣୁଥ ବୋଲ। ଯେତେ ଅଛ ଗୋ, ଶୁଣୁଥିବ ଟିକେ ମନ ଧ୍ୟାନ ଦେଇକି। ପହେଲା ଆସୁ ତାଲି ପହେଲା। ଶୁଣୁଥ, ଶୁଣୁଥ। ଶୁଣୁଥ। ଏ ତମର ଝଲକା ଟିକେ ହିଟେଇ ଦିଅ। ନାରାୟଣ ବାବୁ ଗୋ ମୋ ବ୍ରଜ ମୋହନ। ଶୁଣ ଶୁଣ ନାରାୟଣ ବାବୁ ଗୋ ମୋ ବ୍ରଜ ମୋହନ। ଆରେ ଯେତେବେଲେ ତାଙ୍କୁ ନବ ଜର ହେଲା ପୁଣ। ମାଘ ମାସ ଶୁକ୍ଳ ପକ୍ଷ ବାବୁ ଗୋ ପଞ୍ଚମୀ ଯେଦିନ, ଆର୍ ସେତେବେଲେ ତାଙ୍କୁ ନବ ଜର ହେଲା ପୁଣ। ନନିଲା। ଆହା। ଯେତେବେଲେ ବାବୁକେ ନବଜର ହେଲା। ହଏ। ମାଘ ମାସ ଥିଲା। ହଏ ଲୋ। ଶୁକ୍ଳ ପକ୍ଷ ଲାଗିଥିଲା। ହଁ, ହଁ। ସେ ଦିନ ପଞ୍ଚମୀ ଦିନ ଥିଲା। ହଏ, ହଏ। ସେ ଦିନ ବାବୁକେ ନବଜର ଆରମ୍ଭ ହେଇଥିଲା। ହଏ ଲୋ, ଶୁଣୁଥ ଗୋ। ବଇ ଥାଇକିରି କିଏ ଆସିକରି ମୋର୍ ହାତକେ ଦେଖିଥିଲା ବୋଲିଛନ୍। ହଁ, ହଁ। ମାନେ ତୁମେ ମାୟାଧର ପ୍ରଭୁ ମାୟାବୀ ଆଇଲ। ତୁମେ ମାୟାଧର ପ୍ରଭୁ ମାୟାବୀ ଆଇଲ। ବଇଦ ହୋଇନ ତୁମେ ଗୋ ନିଜେ ଆସିଥିଲ। ନିଜେ ବାବୁ ମାୟା କଲେ। ହଁ ଲୋ। ଆର୍ ବଇ ଥାଇକରି ହାତ ଦେଖି ଆସଲେ। ଯେ କୃଷ୍ଣକେ କୃଷ୍ଣ ହାତ ଦେଖିଛନ୍। ହଁ, ହଁ। ଯେ ଗୁଟେ କୃଷ୍ଣକେ ଜର ଆନଛେ ଯେ ଯଶୋଦାର କୁଲେ ଶୁଇଛନ୍। ହଁ, ହଁ। ଆର୍ ଗୁଟେ କୃଷ୍ଣ ବଇ ଥାଇକରି ଆଁଖି ଖୁଲି କିନ୍ଦ୍ରୁଛନ୍। ହଁ ଲୋ। ଯେ ଯଶୋଦା ମାତା ଦେଖି ପାଏସନ୍। ହଁ। ଯେ ହେ ବୈଦ ବୁଢ଼ାକେ ଡାକଲେ ଟିକେ ବନେ ହେତା, ମୋର୍ ପୁକ୍ ଘାଏ ଦେଖତେ ବଲସନ୍। ହେନ୍ତା କା? ସେନ ଯେତେବେଲେ ଯଶୋଦା ମାତା ଦେଖସନ୍, ହଁ, ହଁ। କୃଷ୍ଣକେ କୃଷ୍ଣ ହାତ ଦେଖି ଯାଇଛନ୍। ହଁ ଲୋ। କାଣା ବଲସନ୍ ଜାନିଛ? କାଁ ବଲସନ୍? ଯଶୋଦାକୁ ବଇଲେ ଯେ ନୂଆ କୁମ୍ଭ ଆଣ। ସହସ୍ରେକ କ୍ଷେତ୍ର ତହିଁ ଗୋ କଲ ନାରାୟଣ। ନନି ଲୋ। ବାବା। ହାତ ଦେଖସନ୍ ଆର୍ ଯଶୋଦାକେ ବଲସନ୍। ହଁ। ଲୋ ଯଶୋଦା, ହଁ। ଗୁଟେ ନୂଆ କୁମ୍ଭଟେ ଆଣ ବଲସନ୍। ହେନ୍ତା କା? ଯେତେବେଲେ ଯଶୋଦା ମାତା ଗୁଟେ ନୂଆ କୁମ୍ଭଟେ ଆଣିଦେସନ୍। ହଁ ଲୋ। ନିଜେ ସତେ ବାବୁ 100ଟା କଣା କଲେ। ହେନ୍ତା କା? ଆର୍ ଇ ମଠିଆ ତି ତ ଯେ ପେନ୍ ଆନିକରି ଗୁଧାବା। ହଏ, ହଏ। ସେ ପେନ୍ ଗାଧଲେ ତ ତୋର୍ ପୁଅର୍ ଜର୍ ଛାଡ଼ବା। ହେନ୍ତା କା? ନାହେଲେ ତୋର୍ ପୁଅର୍ ଜର୍ ନାଇଁ ଛାଡ଼େ ବଇଲେ। ହଏ, ହଏ। ଯଶୋଦା ଚେତା ଗୁଡ଼ୁ। ହଏ। ମଠିଆ ଥି ଗୁଟେ କଣା ଥିଲେ ତ ଯମୁନା ଘାଟୁ ପାଏନ୍ ନାଇଁ ଆସେନ। ହଏ, ହଏ। ମଠିଆ ଥି ଶହ ଶହଟା କଣା। ହଏ। ମୋର୍ ପୁଆର୍ କେନ ବାଚୁଆ ବଲେ ଯଶୋଦା ହସି କେଚରେ ପିଟି ମାରି ହେଇକରି କାନ୍ଦୁଛନ୍। ହଏ, ହଏ। ଯେ ବାବୁ ବଲିଥିଲେ, ପହେଲା ହେଇକରି କେନ୍ ସଖୀ ପାଏନ୍ ନେଇ ଯାଇଥିଲା ବଲିଛନ୍। ହଏ, ହଁ। ଶୁଣୁଥ ବଲ। ଶୁଣୁଥ। ଗର୍ଭ ତୁମେ ଗଞ୍ଜିଲ ମାଧଇ। ପ୍ରଥମରେ କୁଟିଲା ଯେ ଗଲା ନୀର ନେଇ। ଖାଲି କୁମ୍ଭ ଗୋଟି ଧରି ଗୋ ଫିରିଲା ମାଧଇ। ନନି ଲୋ। କହ। ଯାହା ଥିସନ୍ ଗୋପପୁରର ଗୋପୀମାନେ ସମସ୍ତେ ଠୋଲ୍ ହେସନ୍। ହଁ। ଯେ ତୁମେ ଯାସର ଟୋପ କରି ସେ ମଠିଆକେ ବେଢ଼ସ। ହଁ, ହଁ। ମୁଇଁ ଆଘ ପାଏନ୍ ଆନମି ଆର୍ ମୋର୍ ମାଉସୀ ପକେ ଆଘ ଗୁଧାମି ବଲସ। ହଏ, ହଏ। ଆର୍ ସେ ମଠିଆକେ ବେଢ଼ସ ଆର୍ ଯାସ ଯମୁନା ଘାଟକେ ପାଏନ୍ ନେଇ। ହଁ। ନାଇଁ ଆନି ପାର। ହେନ୍ତା। ମନକେ ଦୁଃଖ କରି କରି ଫିରି ଆସ। ହଏ, ହଏ। ଦେଖସନ୍ ଆର୍ ସଖୀମାନେ ଦୂର କରି ହସି ଦେସନ୍। ହଏ, ହଏ। ଆଘ ଆନମି ବଏଲା, ମଠିଆ ବେଟଲା ଆର୍ ଯମୁନା ଘାଟକେ ପାଏନ୍ ନେଇ ଗଲା। ହଁ। ନାଇଁ ଆନି ପାରଲା ବଲସନ୍, ଯେତେବେଲେ ହସି ଦେସନ୍। ହଏ, ହଏ। ସେ ଅପମାନକେ ସହି ନାଇଁ ପାରସନ୍। ହଏ। କିଏ ଜାନିଛ? କିଏ? ଝିଅ ଅପମାନ ଦେଖି ଜଟିଲା ଯେ ଗଲା। ଝିଅ ଅପମାନ ଦେଖି ଜଟିଲା ଯେ ଗଲା। ଯମୁନା ଘାଟରୁ ନୀର ଗୋ ନ ଆଣି ପାରିଲା। ତୁମର ମା ସେ ଅପମାନକେ ସହି ନାଇଁ ପାରସନ୍। ହଏ। ଯେନ୍ଟା କି ମୋର୍ ଶାଶୁ ବୁଢ଼ୀ। ହଁ, ହଁ। ସେ ମଠିଆକେ ବେଢ଼ସନ୍ ଆର୍ ଯମୁନା ଘାଟକେ ପାଏନ୍ ନେଇ ଯାଏସନ୍। ହେନ୍ତା କା? ନାଇଁ ଆନି ପାରନ୍। ହଏ, ହଏ। ମନକେ ଦୁଃଖ କରି କରି ଫିରି ଆସନ୍। ହଏ ଲୋ। କାଣା ହେଇଛେ ଜାନିଛ? କାଁ ହେଇଛେ? ଏହି ପରି ଗୋପୀମାନେ ସମସ୍ତେ ଫିରିଲେ। ଦେଖି କରି ଯଶୋଦା ଯେ ମତେ ଆଜ୍ଞା କଲେ। ନନି ଲୋ, ଯାହାଥି ସ୍ୱର୍ଗପୁରର ସଖୀମାନେ ସମସ୍ତେ ଯାସନ୍ ସେ ମଠିଆକେ ଧରି କରି। ହଏ। ନାଇଁ ଆନି ନାଇଁ ପାରନ୍। ହଁ ଲୋ। ମନକେ ଦୁଃଖ କରିକରି ସମସ୍ତେ ଫିରି ଆଏସନ୍। ହଁ। ସମସ୍ତଙ୍କୁ ଯଶୋଦା ମାତା ଦେଖୁଥିସନ୍। ହଁ, ହଁ। ସେନ ମତେ ଆଜ୍ଞା ଦେଇଛନ୍। କାଣା ବୋଲିଛନ୍ ଜାନିଛ? କାଣା ବୋଲିଛନ୍? ରାଧିକାକୁ ବୋଇଲେ ଯେ ନୀର ଆଣ ଯାଇ। ରାଧିକାକୁ ବୋଇଲେ ଯେ ନୀର ଆଣ ଯାଇ। ଶୁଣି କରି ଉଠିଲେ ଗୋ ଭାନୁର ତନୟୀ। ନନି ଲୋ। ୱା, ୱା। ସେନ ମତେ ଆଜ୍ଞା ଦେଇଛନ୍ ଯଶୋଦା ମାତା। ହଁ। ତୁଇ ହେଲେ ଯା। ତୋର ଭେଲ ପାଏନ୍ ଆସଲେ ମୋର୍ ପୁଅର୍ ଜୀବନଟା ବାଞ୍ଚବା। ହଁ, ହଁ। ତୁଇ ହେଲେ ଯା ବଲସନ୍। ହଁ ଲୋ। ସେ ଗୁଲଗୁଲାକେ ମୁଇଁ ସହି ନାଇଁ ପାରସି। ହଁ। ଆର୍ ସେ ମଠିଆକେ ବେଢ଼ସି ଆର୍ ଯମୁନା ଘାଟକେ ପାଏନ୍ ନେଇ ଯାଇଛେଁ। ହଁ, ହଁ। ବାବୁ ବୋଲିଥିଲେ କାକା ନାକକେ ଜପିଥିଲ। କେତେ ଥର ନା ଜପିଥିଲ? ହଁ, ହଁ। ଆର୍ ମଠିଆରେ ପାଏନ୍ ବୁଡ଼େଇକରି ଆନିଥିଲ ବୋଲିଛନ୍। ହଁ। ଗୋବିନ୍ଦ ଗୋପାଲ ଗୋଟି ଗୋ ନାଥ ଦାମୋଦର। ଗୋବିନ୍ଦ ଗୋପାଲ ଗୋଟି ଗୋ ନାଥ ଦାମୋଦର। ଚାରି ନାମ ଜପି ମୁଇଁ ବାବୁ ଗୋ ବୁଡ଼ାଇଲି ନୀର। ନନି ଲୋ। ୱା, ୱା। ଗୋବିନ୍ଦ ଗୋପାଳ ନାଥ ଦାମୋଦର। ହଁ, ହଁ। ଚାରି ନାକକେ ଜପଲି। ହଁ, ହଁ। ଆରେ ସେ ମଠିଆରେ ମୁଇଁ ପାଏନ୍ ବୁଡ଼େଇକରି ଆନିଛେଁ। ହଁ, ହଁ। ନନି ଲୋ। ୱା, ୱା। ବାବୁ ବୋଲିଛନ୍, କେନ୍ ପୁରାଣରେ ଅଛେ ବୋଲିଛନ୍। ହଁ। ଭବିଷ୍ୟ ପୁରାଣ ବାବୁ ଗୋ 17 ପୃଷ୍ଠାରେ। ଅଧମ ଏଠୁ ବାବୁ ଗୋ ଇ ପଦ ଯୋଡ଼ିଲେ। ନନି ଲୋ, ଭବିଷ୍ୟ ପୁରାଣରେ ଅଛେ। ହଁ। 17 ପୃଷ୍ଠାରେ ଅଛେ। ହଁ। ଖୁଜିଲେ ପାଏବ। ଯଦି ନାଇଁ ପାଏବ, ଆମର ଠୁକୁରୁନିକେ ଛୋକର ମାଲକେ ଯିବ ଯେ ଆନବ ବଲ। ହେଲା କେ ପଚର ତ? ଗୋ! କାଣା ହେଲା? ଯେନ୍ଟା ପଚରାଇଥିଲ ହେଟା ହେଲା କେ? ଯେନ୍ଟା ପଚରାଇଥିଲ ହେଟା ହେଲା କେ? କାଣା ବେଲ ଉଦଲା ନ ହେ? ମୁଇଁ ଟେକିକରି ଆଉଛୁ। ମୁଇଁ ବି ଟେକିକି ଯିବି ନାଇଁ। ସଖା। ହଁ। ହେଲା କେ? ନାଇଁ, ନାଇଁ, ତାକରଟା ସିର୍ ମୁଖ। ହେଲା କେଁ ଟିକେ କହିଦିଅ। ନାଇଁ, ନାଇଁ, ତାକରଟା ସେମିଡି ରେ। ଆମରଟା ମାଖନ୍ ଚାରଟା ନ ଫଲବା। ଆର୍ ସେମି ଯେ ଗୁଆଁଟକେ ଗୁଆଁଟ, ଆଗୋ ଶୁଣ, ଶୁଣ, ରାଧା ମାଇ, ତୁମେ ଶୁଣ ମନ ଦେଇ। ଆଗୋ ପଚାରୁଛେ ପ୍ରଶ୍ନ ଏକ, ଆଗୋ କହିବ ବୋଲୁଛେ। ଆଗୋ ଶୁଣ ଶୁଣ ରାଧା ମାଇ, ତୁମେ ଶୁଣ ମନ ଦେଇ। ସଖା, ଖାଲି କୁମ୍ଭ ବୋଲିଦେଲେ ନାଇଁ ହଏ, ସେ କୁମ୍ଭର କଥା ଫେନ୍ ପଚରାମି। ଆଏଁ? 12 ବଜଲେ ବି ସଫ୍ରାକେ ଫରକ ନାଇଁ ପଡ଼େ। ଆଗୋ, ଦୁସରା କୃଷ୍ଣ ମନକୁ ହେ କଥା କହେବ। ତମେ ବି ଦୁସରା ରାଧାକେ କହେବ। ଜୟକେ ନାଇଁ କହେବ, ଜୟକେ ନାଇଁ କହେବ। ଇଟା ସପ୍ର ଏ। ଏଖେ ପାନେ ଥିର୍ ରଖମି। ଅଲଗା ରାଧା ନେ ସେ। ଏଟା ସପ୍ର ଏ। କେତେ ଶିଖିଛ ଯେ ପଚର। ଠିକ୍ ଅଛେ। ଠିକ୍ ଅଛେ। ଆଏଁ? ଆଗୋ ସେହି କୁମ୍ଭ କିଏ ଗଢ଼ି ଥିଲା ଗୋଟି ଯାଣ। ଆଗୋ ଗୋଟି ଗୋଟି କରି ମାଇ, ଆଗୋ କହିବ ବହନ। ଆଗୋ କେଉଁ ଦ୍ରବ୍ୟରେ ଗୋ ମାଇ, ଆଗୋ କୁମ୍ଭ ଗଢ଼ା ହେଲା? ଆଗୋ ଗୋଟି ଗୋଟି କରି ମାଇ, କହିଦେବ ଭଲା। ଆଗୋ ସେଇ କୁମ୍ଭ ନାମ ଗୋଟି କହିଦେବ ମତେ। ଆଗୋ କେଉଁ ପୁରାଣରେ ମାଇ, ଆଗୋ କହିଦେବ ଠିକେ। ସଖା, ଖାଲି କୁମ୍ଭ ବୋଲିଦେଲେ ନାଇଁ ହୁଏ। ନାଇଁ ହେଇପାରେ। ସେ କୁମ୍ଭର ନାଁ କାଣା? ବେ, ସେଟା ମାଟିର୍ କୁମ୍ଭ କି ସୁନାର କୁମ୍ଭ ଯେ ସେଟା? ମାଟିର୍ କୁମ୍ଭ କି ସୁନାର କୁମ୍ଭ? ସୁନାରେ ଯଦି ନିର୍ମାଣ ହେଇଥିଲା, କେତେ ଭରି କେତେ ରତିରେ ତିଆର ହେଇଥିଲା, କିବା କେତେ କେଜିରେ ତିଆର ହେଇଥିଲା? ଯଦି ମାଏଟ୍ ଥିନ୍ ଯଦି ତିଆର ହେଇଥିଲା, କେତେ ମାଏଟ୍ ଲାଗିଥିଲା, କେତେ କେଜି? କେତେ ମାଏଟ୍ ଲାଗିଥିଲା, ଆର୍ କିଏ ବନେଇଥିଲା ସେ କୁମ୍ଭ? ସେ କୁମ୍ଭାରର ନାଁ ଫେର୍ କହବ, କେନ୍ କୁମ୍ଭାର ଗଢ଼ିଥିଲା ଯେ ସେ କୁମ୍ଭଟା? ସଖା, ଆରେ ସେ କୁମ୍ଭ ନାଁ କାଣା ଯେ? ଆର୍ ଇଟା କେନ୍ ପୁରାଣରେ ଅଛେ ଯେ, ଟିକେ ଆସ ତ ଗୋ ଧନ। କେତେ ବା କୁଣା ଥିଲା, କିଏ କୁଣା କରିଥିଲା ଫେର୍ କହବ। ହଁ। ଦେଖେଇ ହେସ ନାଇଁ? ହଁ। ଦେଖେଇ ନାଇଁ ହେବ। ନୁନି ଲୋ। ବାବୁ ସତୀ ପରିଚୟ ପଚରେଛନ୍। ହଁ। ନନି। ହଁ। ନାଇଁ ଗଲା ତମର ଆଗ୍ରହଟା। ମନକେ ନାଇଁ ଗଲା? ନାଇଁ ଗଲା। ଫେର୍ ନନି ଲୋ। ହଁ, ହଁ। ବାବୁ ମାଟିର୍ କୁମ୍ଭ କି ରୂପାର୍ କୁମ୍ଭ କେ ନିର୍ମାଣ କରିଥିଲା ବୋଲୁଛନ୍? ହଁ। ଆର୍ ସେଥି କିଏ କେତେଟା କଣା କରିଥିଲା ବୋଲୁଛନ୍? ହଁ। ନନି ଲୋ। ଇଟା ଆସୁ। ଇଟା ପଚରେଛ ତ? ଇଟା ଆସୁ। ଶୁଣୁଥ। ଆଗ ଆସୁ ପହଲା। ସୁପ୍ର। ଆସୁ ପହଲା। ଶୁଣୁଥ, ଶୁଣୁଥ। ଆସୁ। ହଁ, ଆସୁ। ଜାଣିଛୁ ଜୟ କୃଷ୍ଣ କେ? ଆସୁ ଗୋ ପହଲା। ଶୁଣୁଥ। ଶୁଣୁଥ। ରାଧିକା ବୋଲନ୍ତି ଶୁଣ ଶ୍ରୀପତି, ଆର୍ ଗୋପେ ନିନ୍ଦା ହେଲା ରାଧା ଓ ସତୀ ଯେ, ଶୁଣିଲେ ମୁରଲୀ ପାଣି। ହେ ରାଧିକା ବୋଲନ୍ତି ଶୁଣ ଶ୍ରୀପତି, ଆର୍ ଗୋପେ ନିନ୍ଦା ହେଲା ରାଧା ଓ ସତୀ ଯେ, ଶୁଣିଲେ ମୁରଲୀ ପାଣି। ନାରଦକୁ ଡାକି ସବୁ ଜଣାଇଲେ, ଆଗୋ ନାରଦକୁ ଡାକି ସବୁ ଜଣାଇଲେ। ରାଧା ଦେବୀର ଭାରତୀ ଗୋ ଶ୍ରୀପତି, ରାଧା ଦେବୀର ଭାରତୀ। ରାଧା ଦେବୀର ଭାରତୀ ଗୋ ଶ୍ରୀପତି, ରାଧା ଦେବୀର ଭାରତୀ। ନନି ଲୋ, ଗୋପରେ ସମସ୍ତେ ରାଧାକେ ଅସତୀଟା ବୋଲସନ୍। ଯେତେବେଲେ ଅସତୀଟା ବୋଲସନ୍, ଇ କଥା ବାବୁ ସୋର୍ ପାଇ ଯାଏସନ୍। ହଏ, ହଏ। ସୋର୍ ପାଇ ଯାଏସନ୍ ଆର୍ କାଣା ବୋଲସନ୍ ଜାନିଛ? କାଁ ବୋଲସନ୍? ମୋର୍ ରାଧାକେ ସମସ୍ତେ ଅସତୀଟା ବୋଲୁଛନ୍ ବୋଲସନ୍। ହଏ। ନାରଦକେ ଡାକି କରି ସବୁ କଥା ଜଣେଇ ଦେସନ୍। ହଏ, ହଁ। ନାରଦ କାଣା ବୋଲସନ୍ ଜାନିଛ? କାଁ ବୋଲସନ୍? ନାରଦ ବୋଇଲେ ହେ ଦେବରାଜ, ଆର୍ ଗୋପରେ ପରୀକ୍ଷା ହୋଇବ ଆଜ ଯେ, ତତେ ହେଉ ନବଜର। ମୁଁ ବଇଦ ହୋଇଣ ନନ୍ଦପୁରେ ଯିବି। ଆଗୋ ମୁଁ ବଇଦ ହୋଇଣ ନନ୍ଦପୁରେ ଯିବି। କରିବି କୂଟ ସମାଦ ହୋ ଗୋବିନ୍ଦ, କରିବି କୂଟ ସମାଦ। କରିବି କୂଟ ସମାଦ। କରିବି କୂଟ ସମ୍ବାଦ। ନାରଦକେ ଯେତେବେଲେ ବାବୁ ସବୁ କଥା ଜଣେଇ ଦେସନ୍, ହଁ, ହଁ। ନାରଦ କାଣା ବୋଲସନ୍ ଜାନିଛ? କାଁ ବୋଲସନ୍? ଆଜକା ଗୋପରେ ପରୀକ୍ଷା କରା ହେଉ। ହଁ। ଯେ କିଏ ସତୀ ଆର୍ କିଏ ଅସତୀ ଯେ ଜଣା ପଡ଼ିଯିବା। ହଏ, ହଏ। ତତେ ନବ ଜର ହେଉ ଯେ ମୁଇଁ ବଇଦ ହେଇକିରି ତୋର ମା ବାପାକେ କହି ଯିମି ବୋଲସନ୍। ହଏ, ହଏ। କୃଷ୍ଣ କାଣା କରସନ୍ ଜାନିଛ? କାଁ କରସନ୍? ଶୁଣି କୃଷ୍ଣଚନ୍ଦ୍ର ଆନନ୍ଦ ହେଲେ, ନବ ଜର ପୁଣି ଧ୍ୟାନ କଲେ ଯେ, ଆସିଲେ ନାରଦ ମୁନି। ନନ୍ଦ ଯଶୋଦାଙ୍କ ଆଗରେ କହନ୍ତି, ଆଗୋ ନନ୍ଦ ଯଶୋଦାଙ୍କ ଆଗରେ କହନ୍ତି, କୂଟରେ ଛଳନା ବାଣୀ ନୀଳମଣି ଗୋ, କୂଟରେ ଛଳନା ବାଣୀ, କୂଟରେ ଛଳନା ବାଣୀ ନୀଳମଣି ଗୋ, କୂଟରେ ଛଳନା ବାଣୀ। ନନିଲୋ। ବାବା। ନାରଦ ବଇଦ ହେସନ୍। ହଁ। ଆର୍ ତାକର୍ ମା ବାପାକେ କହି ଆଏସନ୍। ହଏ, ହଏ। କୃଷ୍ଣକେ ନବ ଜର ହେଉଛେ। ହଏ। କିଛି ଗୁଟେ ଉପାୟଟେ କର ବୋଲସନ୍। ହେନ୍ତା କାଁ? ତାକର୍ ମା ବାପା କାଣା ବୋଲସନ୍ ଜାନିଛ? କାଁ ବୋଲସନ୍? ଆମେ କେଁ ଉପାୟ ଜାନିଛୁ ଯେ ଆମେ ଉପାୟ କରମୁ? ହଏ। ତୁମେ କିଛି ଗୁଟେ ଉପାୟଟେ କର ବୋଲସନ୍। ହେନ୍ତା କାଁ? ନାରଦ କାଣା କରସନ୍ ଜାନିଛ? କାଁ କରସନ୍? ଆଗୋ ସହସ୍ରେକ ଛିଦ୍ର କୁମ୍ଭରେ ପୁଣ ଜଳ ଆଣିବ ହେ ନନ୍ଦରାଜନ ଯେ, ଆର୍ ଛାଡ଼ିବ କୃଷ୍ଣଙ୍କ ଜର। ନୃପବର, ନୃପବର, କର ଏଥିର୍ ପ୍ରତିକାର ଗୋ, କର ଏଥିର୍ ପ୍ରତିକାର। ନନିଲୋ, ଗୁଟେ ନୂଆ କୁମ୍ଭ ଗୁଟେ ଆଣ। ସେ କୁମ୍ଭରେ 100ଟା କଣା ଥିବା। ସତେ କାଁ? ସେ କୁମ୍ଭରେ ଯେ ପାଏନ୍ ଆନିକରି ଗୁଧାବା, ହଏ, ତ ତୋର୍ ପୁଅର୍ ଜର୍ ଛାଡ଼ବା ବୋଲସନ୍। ହଏ। ନନ୍ଦ ରାଜା କାଣା କରସନ୍ ଜାନିଛ? କାଁ କରସନ୍? ଶୁଣି ନନ୍ଦ ରାଜା ତୁରିତେ ଗଲେ, ସୁନାକର ସୁନାରୀକୁ ଡାକିଲେ ଯେ, ଦେଲେ 16 ସେର ସୁନା। ଆର୍ ସେ ସୁନାରେ ଏକ କୁମ୍ଭ ନିର୍ମାଣିଲେ। ଆଚ୍ଛା, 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 ଆଚ୍ଛା। ଆଗ ସେ ସୁନାରେ ଏକ କୁମ୍ଭ ନିର୍ମାଣିଲେ। ରଖି ଶହ ଛିଦ୍ର ସିନା ନନ୍ଦର କାହ୍ନା ଗୋ, ରଖି ଶହ ଛିଦ୍ର ସିନା, ରଖି ଶହ ଛିଦ୍ର ସିନା ନନ୍ଦର କାହ୍ନା ଗୋ, ରଖି ଶହ ଛିଦ୍ର ସିନା। ନନ୍ଦ ରାଜା ସୁନାକର ସୁନାରୀ ନିକେ ଯାଏସନ୍। ହଏ। ବାବୁ ବୋଲିଥିଲେ ମାଟିର୍ କୁମ୍ଭ ହଁ, ହଁ। କି ରୂପାର୍ କୁମ୍ଭ ବୋଲିଥିଲେ। ହଏ। ନନ୍ଦ ରାଜା ସୁନାକର ସୁନାରୀ ନିକେ ଯାଏସନ୍। ହଏ। ଆର୍ 16 ସେରରେ ସେ କୁମ୍ଭଟା ନିର୍ମାଣ କରା ହେଇଥିଲା। ହଏ, ହଏ। ଆର୍ ସେ ସୁନାରୀ ଏକା ସାଥି 100ଟା କଣା କରିଥିଲା। ହଁ, ହଁ। ବାବୁ କିଏ କଣା କରିଥିଲା ବୋଲିଛନ୍। ହଁ। ସେ ସୁନାରୀ ସାଥି 100ଟା କଣା କରିଥିଲା। ବାବୁ ବୋଲିଛନ୍, କୁମ୍ଭର୍ ନାଁ କାଏନା ଦେଇଥିଲେ? ହଁ, ସେ କୁମ୍ଭର୍ ନାଁ କାଏନା? ଆଗୋ ହେମ କୁମ୍ଭ ବୋଲି ତା ନାମ ଦେଲେ, ସର୍ବ ଗୋପୀଏ ଜଳ ନେଇ ଗଲେ ଯେ, ଆର ନ ଆଣି ପାରିଲେ ଜଳ। ଆକୁଳ ହୋଇଣ ଯଶୋଦା ରାଣୀ ଯେ, ଆଗ ଆକୁଳ ହୋଇଣ ଯଶୋଦା ରାଣୀ ଯେ, ଧଇଲେ ମୋହର କର ଚକ୍ରଧାରୀ ଗୋ, ଗଲି ମୁଇଁ କୁମ୍ଭ ଧରି। ଗଲି ମୁଇଁ କୁମ୍ଭ ଧରି ଚକ୍ରଧାରୀ ଗୋ, ଗଲି ମୁଇଁ କୁମ୍ଭ ଧରି। ମୁହଁ ବୋଲି। ହଏ। ନନି। ତାକର୍ ମାର୍ ଗୁଲଗୁଲାକେ ସହି ନାଇଁ ପାରସି। ହଏ। କାଁ ହେଲା ଯେ ଅକାରଣେ ଜୀବନଟେ ପଲେଇ ଯିବା ବୋଇଲି। ହଏ, ହଏ। ଆର୍ ସେ ମଠିଆକେ ବେଟିକରି ମୁଇଁ ଗଲି ଯମୁନା ଘାଟକେ ପାଏନ୍ ନେଇ। ହଏ। ବାବୁ ବୋଲିଛନ୍, କାଁ କାନା କେ ଜପଲ, ଆର୍ ସେ ମଠିଆରେ ପାଏନ୍ ବୁଡ଼େଇକରି ଆନଲ ବୋଲିଛନ୍। ହଏ, ହଏ। ଆଗୋ ଧର୍ମ ଦେବତାକୁ ମନେ ସୁମରି, କୁମ୍ଭ ମଧ୍ୟେ ମୁଇଁ ଭରିଲି ବାରି। ନାରାୟଣ, ନାରାୟଣ, ମୁଇଁ ତ ଧୀରେ ଧୀରେ ଆସେ ଚାଲି ଗୋ, ଧୀରେ ଧୀରେ ଆସେ ଚାଲି। ନନି ଲୋ, ସେନ ଧର୍ମ ଦେବତାକେ ମୁଇଁ ସୁବର୍ଣ୍ଣନା କରଛେଁ, ଆର୍ ସେଇ ମଠିଆରେ ମୁଇଁ ପାଏନ୍ ବୁଡ଼ି କରି ଆନିଛେଁ। ହେନ୍ତା। ଆଗୋ ଚାଲୁନି ରେ ନୀର ଢାଲିଲି ମୁଇଁ, ତୁମକୁ ଗୁଧାଇଥିଲି ମା ଧୋଇ ଯେ ଜଳ ଛାଡ଼ିଲା ତୁମର। ବଂଶୀଧର ରଙ୍ଗାଧର ଗୋ ବାବୁ, ଲେଖେ ଅଏଁଠୁ ପାମର ଗୋ, ଲେଖେ ଅଏଁଠୁ ପାମର। ବାବୁ ବୋଲିଥିଲେ, କେନ୍ ପୁରାଣରେ ଅଛେ, ପୁରାଣର ନାଁ କହେବ ବୋଲିଥିଲେ। ନନି ଲୋ। ବାବା। ଆଗୋ ମନରେ ଯେବେ ବିଶ୍ୱାସ ନାହିଁ ନାରାୟଣ, କୁରାଲ ପୁରାଣ ଦେଖିବ ପୁଣ ଯେ, 83 ପୃଷ୍ଠାକୁ ଯାଇ ଭାବଗ୍ରାହୀ, ଭାବଗ୍ରାହୀ ଗୋ ବାବୁ, ଏଥିରେ ସନ୍ଦେହ ନାହିଁ ଗୋ, ଏଥିରେ ସନ୍ଦେହ ନାହିଁ। ନନି ଲୋ, କୁରାଲ ପୁରାଣରେ ଅଛେ, ହଏ। 83 ପୃଷ୍ଠାରେ ଅଛେ। ହଁ। ଖୁଜିଲେ ପାଏବ, ଯଦି ନାଇଁ ପାଏବ ବୋଲେ, ଆମର ଏଠୁ ଗୁରୁନିକେ ଛୋକରମାଲକେ ଯିବ ଯେ ଆନବ ବୋଲ। ଇମା ଶୁଣି ରାଧିକା ହୋଇଲେ ମୌନ। ହରେ ହେ ମଦନ ରତେ ନନ୍ଦ ନନ୍ଦନ, ରାଗେ କବାଟକୁ ମାଇଲେ ଲାତେ। ଫିଟିଲା କୁଞ୍ଜର ଗଲି ସହିତ ଭିତରକୁ ପଶି। ଆଗ ଉଠ ରାଇ ବୋଲି ବେନି।